ତ ଚାଲେ ଯିମା ମହାକୁମ୍ଭ ଗାଦି। ହାଏ, କେନ୍ତା ଅଛ? ମୁଇଁ ଆଶା କରୁଛେଁ ସଭେ ଭଲ୍ ଥିବ। ତ ଇଟା ଦେଖି ପାରୁଥିବ, ଆମେ ରାୟପୁର ପହଞ୍ଚିକରି ମତେ ଯେନ୍ ତୁଡ଼େ ଭୋକ୍ ଲାଗୁଥିସି, ମୋର୍ ଆଁଖ୍ କାନ୍ ତ ଦିଶୁନି ଥାଏନ ପୁରା ଭୁକେ। ହେଥିର୍ ଲାଗି ଏମନ୍‌କେ କହେସି, "ଖାନା ପିନା କାଣା ଅର୍ଡର କର ରେ ବାବୁ ମାନେ" ବୋଲସି ବେଲେ, ଏମାନେ ଖାନା ପିନା ଇଟା ଅର୍ଡର କରୁଛନ୍। ଦେଖ, ଇମାନେ କାଁ କାଣା ଅର୍ଡର କରୁଛନ୍, ମୋର୍ ଦିମାଗ ଖରାପ ହେଇଗଲାନ ରେ ବୁଆ। ତ ଇନ ଆମେ 2 ମିନିଟ୍ ଅଟକେଇ କରି ଖାନା ଆମରଟା ଫାଇନାଲି ରେଡି ହେଇଗଲାନ। ତ ଇହାଦେ ଆମେ ସାମାନ ଧରିକରି ବାହାରକେ ବାହାରୁଛୁ। ତାପରେ ରୁମ୍‌ରୁ ଆମେ ଇଟା ଖାନା ଖାଇକରି ଫାଇନାଲି ବାହାରି ଯାଏସୁଁ। ତ ଦେଖ, ଇହାଦେ ବାବୁ ଗୁଟେ ଯେନ୍ ଲାଜେ ହେବେ ଯେ, ଇଏ ବୁଆ ଲାଜେ, କାଣା କହବ ରେ ବୁଆ ଆରୁ ଏମାନକେ। ତାପରେ ଫାଇନାଲି ଆମେ କେତେ ଟାଇମ୍ ପରେ ପ୍ରୟାଗରାଜକେ ପହଞ୍ଚି ଯାଏସୁଁ। ଦେଖ, କାଣା ଭିଉ ୟାର୍, ମନ୍ଦିର ମାନେ ଯେନ୍ ସଜା ହଉଛେ, ଡେକୋରେଟ୍ କରାହେଇଛେ। ଦେଖ ମନ୍ଦିର କାଣା ସୁନ୍ଦର ଦିଶୁଛେ, ଆଉ ଗେଟ୍‌କେ ଦେଖିଲେ ତ ଏତେ ବଢ଼ିଆ ଲାଗୁଛେ। ଦେଖ, ପ୍ରୟାଗରାଜରେ ଆମର ଲଣ୍ଡନ ବ୍ରିଜ। ଦେଖ, ଓ ଭାଇ, ଇଟା ସିନ୍ ଦେଖ, ନଜାରା ଦେଖ, କାଣା ଦିଶୁଛେ। ବେଡ଼ା ପୁଲିସ। ତ୍ରିବେଣୀ ସଙ୍ଗମ ଭାଇ, ତ୍ରିବେଣୀ ସଙ୍ଗମ ଦେଖ ଏଇଟା। କଲର କେନ୍ତା ଚେଞ୍ଜ ହଉଛେ ମିନି ଲଣ୍ଡନର, ମିନି ଲଣ୍ଡନ ବ୍ରିଜ। ଓ ଭାଇ ସାହେବ, କଲର। ତ ଇଟା ଆମେ କଚ୍ଛପ ଦ୍ୱାର ଆସିଗନୁ ନ, ଆଉ ଫଟୋ ଫୁଟା ହେଇକରି ଆଗକେ ବଢ଼ି ବସିଛୁ। ଯେନ୍ତା କି ପୁରା ବହୁତ ପ୍ରମାଣରେ ଅଛେ ଭିଡ଼। କାଣା କରବ ଏଟା ଦେଖ। ଏଥିର୍ ଲୋକ୍ ନି ହଜବେ ୟାର, କାଏଁଥି ହଜବେ ଲୋକ୍ ହେଲେ କହ ତମେ କହ। ମହାସଙ୍ଗମ ପରେ ଯେନ୍ତା କଲେ ବି ହଜବେ ଲୋକ୍। ତାପରେ ଏତେ ଲୋକ୍ ଭିତରେ ଆମେ ବି ଯାଇଛୁଁ ବୋଲିକି ଆମେ ଟିକେ ଦେଖେଇ ଦେସୁଁ ସବୁ ଆଡ଼େ ଭିଡ଼ିଓ ଦେଖ। ତାପରେ ଇଟା ଆସିଗନୁ ଆମେ ନନ୍ଦୀ ଦ୍ୱାର। ନନ୍ଦୀ ଦ୍ୱାର ନ ବି ଟିକେ ଫଟୋ ଫୁଟା ହେଇକରି ଆଗକେ ଆମେ ବଢ଼ି ବସସୁଁ। ଦେଖ, ଇଟା ପାଖକେ ଆସିଗଲା ନ, ଇନକେ ଯିମୁ ଇହାଦେ ଡୁବକି ନେବାର୍ ଲାଗି। ଯାଉଛୁଁ ଡୁବକି ନେବାର୍ ଲାଗି ଆମେ ଟିକେ। ଦେଖୁ ତ ଆଗକେ ଧୀରେ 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 ଧୀରେ। ହଁ, ଇଟା ଡୁବକି ନେବାର୍ ଲାଗି ଆମେ ପଳେଇ ଆସିଲୁ ପୁରା। କେତେ ଭିଡ଼ ଦେଖ, ତ ଲାଖ ଲାଖ ଭିଡ଼।